ହ୍ୟାଲୋ ଫ୍ରେଣ୍ଡ, ସବକେ ମୋର୍ ଜୁହାର। ଆଉ ଆଜ୍ ଫେର୍ ନୂଆ ଭିଡ଼ିଓ ଥି ସବକେ ସ୍ୱାଗତ କରୁଛେଁ। ଆଶା କରୁଛେଁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ଆମେ ତ ବାଘମୁଣ୍ଡା ପଲେଇ ଆସିଛୁଁ, କାମ୍ କରୁଛୁଁ ଏନେ, ଆଉ କାମ୍ ଚଲିଛେ। ଆଉ ଏଖେନ୍ ଯିମା କୁଚିଣ୍ଡା, ଆଉ ଭିଡ଼ିଓ ଥି ବନେଇ ରହ, ଦେଖୁଛୁଁ କାହିଁ ଯାଉଛୁଁ ଯେ। ଏଟା ଝରକା ଫ୍ରେମ୍ ଗୁରା ବନେଇ ସାରି ଦେଇଛୁଁ। ଆଉ ଏଥିର୍ଲାଗି ଗ୍ଲାସ୍ ଲଗାମା ଉପର୍ ସିଲିଂଟା ବେଲେ ଗ୍ଲାସ୍ ଆନିକେ ଯିମା। ଏଟା ବନି ଯାଇଛେ, ଆଉ କବାଟ୍ ଥିଟା ଫିନ୍ ହେଇଯାଇଛେ, ସେଥି ତ ଗ୍ଲାସ୍ ନି ଲାଗେ, କାଚ୍ ନି ଲାଗ୍ବା। ଆଉ ଏଥିର୍ଲାଗି ଗ୍ଲାସ୍ ଆନି ଯିମା, ଆଉ ଭିଡ଼ିଓ ଥି ବନେଇ ରହ, କୁଚିଣ୍ଡା ଯିମା, ଆଉ ସବୁ ଦେଖୁଛେଁ ତମକେ। ଆଉ ଏନେ ତ ଟାୱାର୍ ବି ନି ପାଇବାର୍ ବେଲେ ଭିଡ଼ିଓ ବି ଅପଲୋଡ଼ କରି ନି ପାରବାର୍, ହଁ, ପ୍ରୋବ୍ଲେମ୍ ହଉଛେ। ଆଉ ବାହାରମା, ଆଉ କାଏଁ ବାଗି ଦେଇଥିଲ? ଏଟା ବାହାରି ଗଲୁନ, ଗାଡ଼ି ଧରିକିରା ବାହାରି ଗଲାନ। ବି ଆସିଛନ୍, ମାଲିକ୍ ସାଙ୍ଗେ ଯିମୁ, ତାଙ୍କର୍ ସାଙ୍ଗେ ଗ୍ଲାସ୍ ନେଇକିରି ଆସ୍ମା। ଏଖେନ୍ କୁଚିଣ୍ଡା ପହଞ୍ଚି ଯାଇଛୁଁ ଗ୍ଲାସ୍ ଦୁକାନ, ଆଉ ଗ୍ଲାସ୍ କାଟି କହେମା ଯାଉଁ ଭିତରକେ। ଏଟା ସବୁ ଗ୍ଲାସ୍ ଫିଟିଂ କରିକିରା ରଖିଦେଇଛନ୍। ସାରୋଡ଼ ଥି ଅଛେ ଗ୍ଲାସ୍ ଦୁକାନଟା ଏଇଠି। ତାଙ୍କର୍ ମାଲିକ୍ ନିନ, ଆସବେ ହେଲେ କାଟି କହେମା। କାହିଁ ଯାଇଥିଲେ, ପଲେଇ ଆସଲେ। ଆଉ ଏଖେନ୍ ଆମର୍ ଗ୍ଲାସ୍ କଟିଂ ହଉଛେ, ଯେନ୍ ଗ୍ଲାସ୍ଟା ଆମେ ନେମୁ ସେଟା କାଟୁଛନ୍। ଆଉ ଭିଡ଼ିଓ ଥି ବନେ ରହ, ଦେଖଉଛେଁ କେନ୍ତା କାଟୁଛନ୍। ହେଟା ମଇଲା ହେଇଛେ କି କେନ୍ତା? ହେ ତଲେ ଥିଲା। କିରୋସିନ୍ ତେଲ୍ ନା ହୋ, କି କାଁ ତେଲ୍ ଦେସ? ଇ ଜାଗାଟା କାଁ କହେସନ୍ ହୋ, ତୁମର ଇ ଦୁକାନ ଇ ଆଖେ ପାଖେଟା? ଇ ଜାଗାଟା? ଜାଗାଟା? ହଁ। ଦୁକାନର ନାଁ କହୁଛ କି ଜାଗା କହୁଛ? ଦୁକାନର ନାଇଁ, ଜାଗା ହଇ, କୁଚିଣ୍ଡା ତ କୁଚିଣ୍ଡା ଯେ। ଏଟା ଶାସ୍ତ୍ରୀ ନଗର। ହେଁ? ଶାସ୍ତ୍ରୀ ନଗର। ଅଫିସଟା ଆଗେ ଅଛି। କୁଚିଣ୍ଡାର ଶାସ୍ତ୍ରୀ ନଗର। ଦୁକାନର ନାଁଟା ମୁଇଁ ଦେଖିଲି ହୋ। ଏଟା ସବୁ କାଟି ସାରିଦେଲେ ଏଖେନ୍। ଏଟା ପ୍ୟାକ୍ କର୍ମା। ଏଖେନ୍ ପେପର୍ ଥି ଗୁଡ଼େଇ ଦେସନ୍। ଗ୍ଲାସ୍ ଆନିକରା ଗ୍ଲାସ୍ ରେଟ୍ ପଡ଼୍ସି। ଇ ଆମେ ଯେନ୍ଟା ନଉଛୁଁ ଏଟା 75 ଟଙ୍କା ନା, 75 ଟଙ୍କା ସ୍କୋୟାର ଫୁଟ୍। ଆଉ ଗୁଟେ ଦେଖେଇଥିଲେ ବ୍ଲାକ୍ଟା 68 ଟଙ୍କା। ଝରକା ଥି ଲଗାମା। ଆର୍ ଡାଇନିଂ ଟେବୁଲ୍ ଗୁରା ଥିରଟା ବି ତ ଅଲଗା ଅଲଗା ଥିବା। ହେଗୁରା କେନ୍ତା ପଡ଼୍ସି ସ୍କୋୟାର ଫୁଟ୍? ହଁ। ଗ୍ଲାସ୍ କାଟି ସାରିଦେଲୁ, ଏଖେନ୍ ଘର୍ ପଲାମା। ଗ୍ଲାସ୍ ଧରଛେ, ଆଉ ଯୋଉ ସେଦି ଯାଉଛନ୍ ହିସାବ କରବେ କେତେ ବିଲ୍ ବାହାର୍ ଅଛେ ଯେ, ଆଉ ଯିମା। ଏନେ ହିସାବ କିତାବ କରୁଛନ୍, ଆଉ ଯିମା। ହିସାବ କରିଦେଲୁ, ଏଖେନ୍ ବାହାରମା। ଚଲୋ ଯାଉଁ, କେନ୍ତେ ଯିମା? ଇ ଜାଗାଟା ଶାସ୍ତ୍ରୀ ନଗର କହେସନ୍। ଦେଖିପାରୁଥିବେ, ଇନର୍ ଲୋକେସନ୍ ଏନ୍ତା ଅଛେ। ଆଉ ସେଦି ଆଗଦି ଯେନ୍ତା ଅଛେ, ଆଉ ଇଟା ଅଛେ ଗ୍ଲାସ୍ ଦୁକାନ। ଆଉ ଆମେ ଏଖେନ୍ ବାହାରଲୁ। ଏଠି କଲେଜ ଅଛେ ଆଉ ଟିକେ। ଏଟା ଆଗେ ପୁରୁଣା ବସ୍ ଷ୍ଟାଣ୍ଡ ଥିଲା। ଏଖେନ୍ କୁଚିଣ୍ଡାର ମୀନା ବଜାର ନେ ଅଛୁଁ। ଦେଖଲୁ ମୀନା ବଜାର ଲାଗିଛେ ବେଲେ ଟିକେ ଢୁକି ପକଉଁ, ଆଉ ଗୁଟେ ରାଉଣ୍ଡ ମାରି ପକାମା କହେଲୁ। ଆଉ ଏଟା ଢୁକିଛୁଁ। ଆଉ ଏଟା ଲୋକ୍ ତ ଖାଲି ଖାଲି ଲାଗୁଛନ୍। ଏଖେନ୍ ଗୁଟେ ଗୁଟେ ଆସୁଛନ୍, ଆଉ ଟିକେ କେଭା ଆସବେ, ଭିଡ଼ ଭାଡ଼ ହେବେ। ଏଖେନ୍ ତ ଖାଲି ଅଛନ୍। ବେଲେ ଟିକେ ଢୁକି ପକଉଁ ଆଉ ପଲାମା କହେଲୁ ଆଉ ଢୁକିଛୁଁ ଏଟା। ଆଉ ଏଇଠି ଦେଖିପାରୁଥିବ ରେହଟି ଦୁଲି ସାଇଡ୍ ଆଡ଼େ ରେହଟି ବି ଚାଲୁନି କରି, ସବୁଟା ବନ୍ଦ ଅଛେ। ଖାଲି ଏଇଟା ଛୁଆମାନେ ଯୁଡ଼େ ଅଛନ୍ ବେଲେ ହେଟା ଚଲୁଛେ। ବ୍ରେକ୍ ଡ୍ୟାନ୍ସ ବି ବନ୍ଦ ଅଛେ, ସବୁ ବନ୍ଦ ଅଛେ, ଖାଲି ଖାଲି ଅଛନ୍ ବେଲେ। ଆଉ ଗୋଟେ ଭାଇ ଲୋକ୍ ଭିଡ଼ ଭାଡ଼ ହେବେ ହେଲେ ଚାଲୁ କରବେ, ଲୋକ୍ ତ ଗୁଠେ ନି ବେଲେ ଆଉ କାଣା ଚାଲୁ କରବେ, ହେଥିଲାଗି ବନ୍ଦ ଅଛେ। ଚାଉମିନ ଅର୍ଡର କରିଛୁଁ, ଖାଏମା ଚାଉମିନ। ଚାଉମିନ ଖାଇକିରା ବାହାରମା। ଆବୋ ଲିଆ, କେତେ ଦୂରେ ଯାଇକିରା ଭାଗି ଦେସି। ଏଖେନ୍ ଖାଏମା, କିରିୟାର ଖାଇକିରା ବାହାରମା। ଖାଇକିରା ସାରିଦେଲୁ, ଏଖେନ୍ ବାହାରମା। ଆର୍ ହେଠି ଏଖେନ୍ ଚାଲୁ କରୁଛନ୍, ଲୋକ୍ ନି ନ ଥିଲେ ବି ଚାଲୁ କରିଦେଇଛନ୍। ଷ୍ଟାର୍ଟ କରିଦେଇଛନ୍। ସେଠି ବ୍ରେକ୍ ଡ୍ୟାନ୍ସ ଅଛେ, ହେଠି। ଚଲୋ, ବେଲ୍ ବୁଡ଼ିଗଲାନ, ଏଖେନ୍ ବାହାରମା ଏଖେନ୍। ହଁ। ବେଲ୍ ବୁଡ଼ିଗଲା, ଏଖେନ୍ ବାହାରମା। ପ୍ରତ୍ୟେକ ଆଇଟମର ଦାମ ମାତ୍ର 5 ଟଙ୍କା। ଏଟା କୁଚିଣ୍ଡାନୁ ପଲେଇ ଆସ୍ନୁ ଗ୍ଲାସ୍ ନେଇକରା। ଏଟା କେତେ 7:48 କି 50 ହେଇଗଲାନ, କେତେ ଲେଟ୍ ହେଇଗଲା ଆସବାର୍ କେ, ଅନ୍ଧାର ହେଇଗଲା। ଆଉ ବୁଲି ବୁଲା କିରା ଆସ୍ନୁ। ଆଉ ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବ। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖାନି ମିଲବା। ଆଉ ଆଜି ଏତ୍କି, ଆଉ ଗୁଟେ ନୂଆ ଭିଡ଼ିଓ ଥି ଭେଟ୍ ହେମା।